ଫାଇନାଲି ଆଜି ନାମର କଲଶ ଯାତ୍ରାଟା ହେଇଗଲା ଆଉ ଅନ୍ନ ପ୍ରସାଦ ବି ଦିଆ ହେଲା। ଜୁହାର, ଜୟ ମା ସମଲେଇ guys, welcome to my mini vlog। ଆମର ଗାଁରେ ହେବାର କେ ଯାଉଛେ 16 ପହରି ନାମ ଯଜ୍ଞ, ସେଥିର୍ଲାଗି ସମସ୍ତେ ଆଜି କଲଶ ଯାତ୍ରା କରି ଯିବାର ଲାଗି ବାହାରିଛୁ ଆମର ଗାଁରେ ଜୁରକେ। ସମସ୍ତେ ଦେଖିବାର ତ ରେଡି ଫେଡି ହେଇକରି ସବେ ଚାଲଲେ ଜୁରକେ କଲଶ ବୁଡ଼ାବାର ଲାଗି। ଆର୍ ଫାଇନାଲି ଜୁରକେ ପହଞ୍ଚି କରି ସବୁ କଲଶ କେ ଇଟା ବୁଡ଼େଇ ଦେଲେ। ଆର୍ ସମସ୍ତେ ଇଟା କଲଶ ପାଏନ୍ ଆନିକି ଦେଖିବାର ତ ଚାଲଲେ ଇଟା ଆମର ଫାଇନାଲି ମଣ୍ଡଳୀକେ। ଆର୍ ସମସ୍ତେ ପିଲାମାନେ ବି ରେଡି ହେଇକରି ଯାଉଛନ୍, ଆର୍ ସମସ୍ତେ ଲେଡିଜ୍ ମାନେ ବି ଦେଖିପାରୁଥିବ। ତ ଫାଇନାଲି ଆମର ମଣ୍ଡଳୀକେ ସବେ ଇଟା ଏଣ୍ଟ୍ରି କଲେ। ଆଉ ଦେଖିପାରୁଥିବେ ମଣ୍ଡଳୀଟା କେନ୍ତା ହେଇଛେ, କମେଣ୍ଟ ସେକ୍ସନରେ କମେଣ୍ଟ କରି କରି ଜରୁର ଯିବ। ତ ସମସ୍ତେ ଇଟା ମଣ୍ଡଳୀକେ ଏଣ୍ଟ୍ରି କରୁଛନ୍ ସବୁ କଲଶ ମାନେ ଥିବାର୍ ଲାଗି। ଆର୍ କୀର୍ତ୍ତନ ସାଙ୍ଗେ ଇନ କୀର୍ତ୍ତନ ପାର୍ଟି ସାଙ୍ଗେ ଦେଖିଦେବ, ପହେଲା ଇନ ଚାରି ପାଉଣ୍ଡ ବୁଲବେ। ଆର୍ ଫେର୍ ଇନ ସମସ୍ତେ ଇଟା କାଁ କରବେ, ଇନ କଲଶଟାକେ ସାଇଡ୍ ସାଇଡ୍ରେ ଯେତେ ଦିଆ ହେଇଛେ ସବୁ ଇନ ଥୁଆ ହେବା କଲଶଟା। ତ ଫାଇନାଲି ସବୁ ଇଟା କଲଶ କୁଲଶ ଥୁଇଦେଲେ। ଆର୍ ଆମେ ପଲେଇ ଆନୁ ବନକେ ସବୁ ଇନ ସଫା କରବାର୍ ଲାଗି, ଯେତେ ଇନ ଡେସ୍କ ସବୁ ସଫା କରବାର୍ ଲାଗି। ତ ସବୁ ସାମାନକେ ଆମେ ଧରିକି ପଲେଇ ଆନୁ ବନକେ ସବୁ ମାଜବାର୍ ଲାଗି। ଦେଖିପାରୁଥିବ ବାଲ୍ଟିନ୍ ଫାଲ୍ଟିନ୍ ଯେତେ ଥିଲା ସବୁ ସଫା କଲେ ସିନା ଅନ୍ନ ପ୍ରସାଦ ଦିଆ ହେବା ସେଥିର୍ ଲାଗି। ଆର୍ ସବୁ ଇନ ମାଜି ମୁଜା କରି ଆମେ ସଫା କରିଦେନୁ। ଫାଇନାଲି ଦେଖିପାରୁଥିବ ସବୁ ଇନ ଚକାଚକ ହେଇଗଲା। ଆଉ ଫେର୍ ଆମେ ପଲେଇ ଆସନୁ ସବୁ କଟା ବଛା କରବାର୍ ଲାଗି। ମାଖନ୍ ଇନ କଟା ହଉଛେ ଆର୍ ଆଲୁ ଗୁରା ସବୁ ଇନ କଟା ହଉଛେ ଅନ୍ନ ପ୍ରସାଦ ଦେବାର୍ ଲାଗି। ଆର୍ ଇ ପୁତୁରାକେ ଦେଖୁଛୁ କାଁ କରୁଛୁ ବୋଇଲା ବେଲକେ ଆଲୁ ଖାଉଛେଁ ବୋଲଛି। ଆଉ ଫେର୍ ଇଟା ସନ୍ଧ୍ୟା 4 ବଜେ ନାମଟା ଆମର ଶୁରୁ ହେଇଯାଏସି। ଆର୍ ଆର ଦିନ ସକାଲୁ ଇଟା ଅନ୍ନ ପ୍ରସାଦ ଦେବାର୍ ଲାଗି ଆମେ ପଲେଇ ଆଏସୁଁ। ଆଉ ଇଟା ବନିଛେ ଦେଖିପାରୁଥିବ ତରକାରୀ, ଡାଲମା ଆଉ ଖଟା ବନା ହେଇଛେ। ଆର୍ ଦେଖିପାରୁଥିବ ଭିଡ଼ କେତେ ହେଲେନ, ଦେଖିପାରୁଥିବ ଇଟା 12 ବଜେନୁ ସବୁ ଲାଇନ୍ ଲମି ଗଲେନ, ସବୁ ବ୍ୟାରିକେଡ୍ ବନା ହେଇଛେ, ହେଲେ ସମ୍ଭଲି ନି ପାର ଯେତେ ଭିଡ଼ ଯେ। ଆଉ ଅଧା ଲୋକ୍ ଗାଁ ବାଲୁକୁ ଅନ୍ନ ପ୍ରସାଦ ଦଉଥିସନ୍, ଆର୍ ଆମେ ଅଧା ପଲେଇ ଆସୁ କଲ୍ୟାଣ ମଣ୍ଡପକେ, ଆମର ପାର୍ଟି ବାଲୁକୁ ଆମେ ଅନ୍ନ ପ୍ରସାଦ ଦେବାର୍ ଲାଗି। ଆଉ ଇଟା କଲ୍ୟାଣ ମଣ୍ଡପ ଦେଖିପାରୁଥିବ, ଆଉ ଇଆଡ଼େ ଇଟା ସବୁ ରୋଷେଇ ହଉଛେ, ସବୁ ଇନ ଅନ୍ନ ପ୍ରସାଦ ଲାଗି ରେଡି ହଉଛେ। ତ ଆମେ ପଲେଇ ଆସୁ କଲ୍ୟାଣ ମଣ୍ଡପକେ, ମାଖନ୍ କେତେ ପଜାରେ ଗଦା ହେଇଛେ ଦେଖିପାରୁଥିବ, ଆଉ ଇଆଡ଼େ ସବୁ ଇଟା ପାର୍ଟି ବାଲୁକୁ ଅନ୍ନ ପ୍ରସାଦ ଦିଆ ହଉଛେ, ଆର୍ ସିଆଡ଼େ ଗାଁ ବାଲୁକୁ ଦିଆ ହଉଛେ। ତ ଗାଇସ୍, ଆଜି ଭିଡ଼ିଓ ଏତ୍କି ଥିଲା, କେନ୍ତା ଲାଗଲା କମେଣ୍ଟ ସେକ୍ସନରେ ପ୍ୟାରା ସେ କମେଣ୍ଟ କରିକି ଜରୁର ଯିବା। ଇନଷ୍ଟାଗ୍ରାମରେ, ଫେସବୁକରେ ଦେଖୁଛ ତ ଫଲୋ ଟିକେ କରିଦେବ, ଆର୍ ୟୁଟ୍ୟୁବରେ ଦେଖୁଛ ତ ଗାଇସ୍ ସବସ୍କ୍ରାଇବ୍ ଟିକେ କରିଦେବ। ଚାલો ଗାଇସ୍, ମିଲମା ନେକ୍ସଟ ଭିଡ଼ିଓରେ। ନେକ୍ସଟ ଭିଡ଼ିଓରେ ଦେଖାମି 2 ନମ୍ବର ଅନ୍ନ ପ୍ରସାଦ କେନ୍ତା କି ଦିଆହେଲା ଆର୍ କେନ୍ କେନ୍ ଫେମସ୍ ପାର୍ଟି ଆସିଥିଲେ 2 ନମ୍ବର ଦିନରେ।